ନମସ୍କାର, ଜୁହାର। କେନ୍ତା ଅଛନ୍ ଆପଣମାନେ? ଭଲ୍ ଭଲ୍ ତ? ଇଟା ମୁଇଁ କିଛି ଦହି ସାଲାଡ୍ ବନାବାର୍କେ ଯାଉଛେଁ। ଯେନ୍ଥି ଟିକେ ନୁନ୍ ଟିକେ ଦେଇଦେମା, କଲା ମିର୍ଚା ଗୁଣ୍ଡ, ଜିରା ଗୁଣ୍ଡ, ଆଉ ଘରେ ଯାହା ଯାହା ଥିବା ସବୁ ପନିପରିବା ଟିକେ ଟିକେ ଦେଇଦେମା। ମୁଇଁ ଏଥି ଦେଇଛେଁ କାଙ୍କିର୍, ପିଆଜ୍, ବନ୍ଧାକୋବି, ଗାଜର୍, ମାନେ ଘରେ ଯାହା ଯାହା ଥିବା ନା ଏକ୍ସଟ୍ରା, ଆପଣମାନେ ସେଇଟା ବି ଦେଇଦେବେ। ବେଶୀ ମେନ୍ ଇନଗ୍ରିଡ଼ିଏଣ୍ଟ ହେଲା ଧନିଆ ପତର୍, ଯେନ୍ଟାକି ମୁଁ ବହୁତ, ମାନେ ଏତେ ଭଲ୍ ଲାଗ୍ସି ନା, ସବୁ ଡିଶ୍କେ ଏକଦମ୍ ଟେଷ୍ଟି କରିଦେସି। ଆଉ ଇ ଦହି ସାଲାଡ୍ ନା ବହୁତ ହି ଭଲ୍, ମାନେ ହେଲ୍ଦି ବି ଆଏ, ଭେଜିଟେବଲ୍ସ ବି ପଡ଼ିଛେ ଆଉ ଝଟପଟ ବି ହେଇଯାଏସି। ଆଉ ମୋର୍ ଇ ଚ୍ୟାନେଲ୍ରେ ମୋର୍ ନୂଆ ନୂଆ ଭଏସ୍ରେ ଆପଣ ସମସ୍ତମାନଙ୍କୁ ୱେଲକମ୍। ଆଉ ଇଟା ଘରେ ସାଙ୍ଗେ ସାଙ୍ଗେ ବନେଇକି ଖାଇବେ ଆଉ କେନ୍ତା ଲାଗଲା ମତେ କହିବେ। Okay, bye.